କଞ୍ଚା ମିର୍ଚା ଲେସୁନ୍ ସାଙ୍ଗେ ଟମାଟର ଚିଟକା କେନ୍ତା ମଜା, ଲାହା ଥିପି ପଡୁଥିବା। ତ ଫେର୍ ଗୁଟେ ମୁଇଁ ଆଜକା ମିନି ବ୍ଲଗ ନେଇକିରି ପଲେଇ ଆଇଲି। ଆର୍ ଇଟା ମୁଇଁ ଚିକେନ ଘିନି ଯାଇଥିଲି, ତ ଚିକେନ ଧରିକରି ଇଟା ଆସଲି। ଲଘୁଚାପ ଲାଗି ଲାଗିଛେ ବର୍ଷା, ରୋଡ ପଡିଛେ ଖାଲି, ବର୍ଷା ଟିକେ ଟିକେ ହଉଛେ ଆର୍ ମୁଇଁ ରୋଡ ପାର ହେଇଗଲି। ରୋଡ ପାର ହେଇ ସାରିଲି କି ଚାହା ଟିକେ ମନ ଲାଗଲା, ତ ପାଖେ ଚାହା ଦୁକାନ ଥିଲା ମଉସା ଆର୍ ମାଉସୀ, ଯେନ କି ଯେତେବେଲେ ଯେନ୍ତା ଆମେ ପିଇସୁଁ। ତ ପାଖକେ ପଲେଇ ଗଲି ଆର୍ ମଉସାକେ ଦେଖିଦେଲି କି ମଉସା, ଚାହା ଗୁଟେ ମତେ ଦିଅ କହେଲି। ତ ମଉସା କଲେ କଲେ ଚାହାକେ ମତେ ବାଢ଼ି ଦେଲେ ଆର୍ କଲେ କଲେ ଆର୍ କାଣା ନେବ କାଁ ବାବୁ ବୋଲି ଯେତେବେଲେ ପଚରାଲେ, ମୁଇଁ କହେଲି ଆଉ କିଛି ଦରକାର ନାଇଁ ମଉସା, ଖାଲି ଚାହା ଦିଅ ବୋଇଲି। ଆର୍ ଚାହା ସୁରୁକ କଲା ମାରିଦେଲି, ଚାହା ଟିକେ ଭଲ୍ ଲାଗୁଥିଲା। ତାପରେ ମୌସମକେ ଧ୍ୟାନ ଦେଲି ଆର୍ ସୋର କଲି ଯେ ମୁଇଁ ମିକ୍ସଚର ଟିକେ ନେମି ବୋଲି ଭାବଲି ଆର୍ ମିକ୍ସଚର ଗୁଟେ ଧରିକିରି ଗଲି। କାଁ ହେଲେ କି ଘରେ ମୋର୍ ପଖାଲ ଥିଲା ଆର୍ ପଖାଲ ଟମାଟର ଆର୍ ମିକ୍ସଚର ସାଙ୍ଗେ ଖାଇବାର ଥିଲା। ତ ଇଟା ହେଲା ସୁନା ଦୁକାନ ତନିଷ୍କ। ତ ଇନ ସାଇଡରେ ଆମର୍ ଘର୍ ପାଖେ ହିଁ ଅଛେ। ଯେତେବେଲେ ଆମେ ଯାଏସୁଁ ସବୁବେଲେ ଧ୍ୟାନ ପଡୁଥିସି। ମୋର୍ ବି ଇଚ୍ଛା ଲାଗୁଥିସି ଇନୁ ସୁନା ଖଣ୍ଡେ ଘିନମି ବୋଲିକିରି, ମୋର୍ କନିଆକେ ପିନ୍ଧାମି ବୋଲିକିରି। ତାପରେ ଇନୁ ସିଧା ଘରକେ ଗଲି ଆର୍ ଟମାଟର ଗ୍ୟାସରେ ପୁରା ପୁଡ଼େଇ ଦେଲି, ତାକେ ଲାଲ କରି ପୁରା ପୁଡ଼ାବାର ଅଛେ ଆର୍ ଲେସୁନ ମିର୍ଚା ସାଙ୍ଗେ ଚିଟକି କରି ପୁରା ପଖାଲ ଭାତ ଘିଚବାର ଅଛେ। ତ ପୁରା ତାକେ ଭଲସେ ପୁଡ଼ି ଦେମା, ପୁରା ଲାଲ ଜର ଜର ହେଇକିରି ପୁରା ଯେତେବେଲେ ପୁଡ଼ି ଯିବା, ତାପରେ ତାକେ ଟିକେ ଧୁଆ ହେବା ଆର୍ ଗିନାଟାକେ ବାହାର କରିକିରି ମିର୍ଚା, ଲେସୁନ ଆର୍ କଞ୍ଚା ମିର୍ଚା ଥି ପୁରା ତାହାକେ ଚିଟକା ହେବା ଆର୍ ଖୁଆ ହେବା। ତ ମୁଇଁ ଏଛେନକା ପୁରା ପାଗଟା ବନେଇଦେଲି, ଲାହା ଥିପି ପଡୁଥିବା, ତ ମସ୍ତ ଲାଗୁଛେ ପାଗଟା। ତ ଫାଇନାଲି ଖାଇ ଖୁଆ ସାରିକି ଇଟା ମସଲା କରିଦେଲି ଚିକେନ ଲାଗି। ତ ମସଲା ରେଡି ହେଇଗଲା, ମସଲା ପୁରା ହେଇଗଲା କି ଚିକେନକେ ପକେଇଦେଲି ଆର୍ ଏଟା ଭାତ ହଉଛେ। ତ ଚିକେନ ପୁରା ପକେଇ ପୁକା ସାରିଲି, ନୁନ୍ ବି ଟିକେ ସେଥି ଲଗେଇଦେଲି ଆର୍ ତାପରେ କଷବାର୍କେ ମୁଇଁ ଲାଗିଗଲି। ତାପରେ କଷା ରେଡି ହେଇଗଲା, ପୁରା ଦେଖିଦେଲେ ଲାହା ଥିପି ପଡୁଥିବା। ତ ଚିକେନ କଷା ପୁରା ରେଡି ହେଇଛେ, ପୁରା ଲାହା ଥିପି ପଡୁଥିବା। ତ ଇତାର ସାଙ୍ଗେ ଗୁଟେ କଲା ଥଣ୍ଡା ଦରକାର, ଯେନ୍ଟା କି ଥମ୍ସଅପ୍, ସେଟାକେ ଥମ୍ସଅପ୍ ମୁଇଁ ଆନି ସାରିଥିଲି 20 ଟଙ୍କାଟା ଗୁଟେ, ଆର୍ ଗିଲାସରେ ତାହାକେ ପୁରା ଭର୍ତ୍ତି କରି ଦେଖିଥିଲି। ତାପରେ ଟିକେ ମୁଇଁ ଚିକେନକେ ଧ୍ୟାନ ଦେଲି, ଚିକେନ କେନ୍ତା ହେଇଛେ ବୋଲିକିରି। ତାପରେ ମୁଇଁ ଚିକେନ ଧ୍ୟାନ ଦେଲା ଭିତରେ ତାପରେ ଥଣ୍ଡା ଗ୍ଲାସକେ ଟିକେ ଆନିକିରି ଢୁକେ ସୁରକେ ମାରି ଦେଖିଲି କେନ୍ତା ଲାଗୁଛେ, ଥଣ୍ଡା ଟିକେ ବେଶୀ ଥିଲା। ତାପରେ ଧୀରେ ଧୀରେ ଟିକେ ଟିକେ ପିଇ ବସଲି। ତାରପରେ ଯାଇକିରି ମୁଇଁ ଚିକେନ ଗୁଟେ ଚାଖବାର ଅଛି, ତ ଚିକେନ ନୁହେଁ ଚାଖେ, ଥଣ୍ଡା ପହେଲା ପିଉଛେଁ। ତ ଚିକେନ ଚାଖଲେ କେନ୍ତା ଲାଗ୍ବା, ସେଟା ମୁଇଁ ଟିକେ ଟେଷ୍ଟ କରମି। ଆର୍ କଲେ କଲେ ଚିକେନ ପିସ୍ଟେ ମୁଇଁ ଧରିକିରି ବାହାର କରିଦେଲି, ଆର୍ ଟିକେ ଚିକେନ ଚାଖିଦେଲି, ତ ବହୁତ ବଢ଼ିଆ ଲାଗଲା। ଭିଡ଼ିଓଟା ଇନୋ ଏଣ୍ଡ କରୁଛେଁ। ଭିଡ଼ିଓକେ ଲାଇକ୍ କରିଦଉନ୍ ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍।